ସଂଯୁକ୍ତ କୃଷକ ସଂଗଠନ ଉପଦେଷ୍ଟା ରମେଶ ମହାପାତ୍ର। ଆଜି ଆପଣ ଦେଖୁଥିବେ, ଚାଷବାସ ଛାଡ଼ିକରି ବୁଢ଼ା ଆମର ବାରପାହାଡ଼ କୃଷକ ସଂଗଠନ ନେତୃତ୍ୱରେ ଅମାଭନା ଜାଗାନୁ ସବୁ ସରପଞ୍ଚମାନଙ୍କର ନେତୃତ୍ୱରେ ସୋସାଇଟି ପ୍ରେସିଡେଣ୍ଟ ମାନେ ବି ଆସିକରି ସମର୍ଥନ ଦଉଥିବାର ବେଲେ ରାସ୍ତା ଅବରୋଧ କରବାର୍ ଲାଗି ଚାଷୀମାନେ ବାଧ୍ୟ ହେଇଛନ୍। କାରଣ ଧାନ ପଞ୍ଜୀକରଣରେ ଯେନ୍ ଜଟିଲତା ଅଛେ, ସେ ଜଟିଲତାକେ କୃଷକ ହିସାବରେ କୃଷକମାନେ ଗ୍ରହଣ କରି ନାଇଁ ପାରବାର୍। ଯଦି ପ୍ରକୃତରେ ଦେଖିବେ, ଆମର ଲଖନପୁରରେ ପାଖାପାଖି 1700 ଚାଷୀ ପଞ୍ଜୀକୃତ ହେଉଥିବାର ବେଲେ ମାତ୍ର 31 ଜଣ ଚାଷୀ ଆଜି ପର୍ଯ୍ୟନ୍ତ ପଞ୍ଜୀକରଣ ହେଇଛନ୍। କାରଣ ଯେନ୍ ଜଟିଲତା ଅଛେ, ସେ ଜଟିଲତା ଏତେ ଜଟିଲ ଏ ଯେ ସେ ପ୍ରକାର ସବୁ ଡକୁମେଣ୍ଟ ଆମେ ବନେଇ ନାଇଁ ପାରୁ। ସଂଗଠନ ତରଫରୁ, ବରଗଡ଼ ସଂଯୁକ୍ତ କୃଷକ ସଂଗଠନ ତରଫରୁ ଆମେ ଘୋଷଣା କରିଛୁଁ, ସ୍ୱଘୋଷଣାନାମା ବ୍ୟତୀତ ଅନ୍ୟ କୌଣସି ଡକୁମେଣ୍ଟ ଆମେ ଦେଇ ନାଇଁ ପାରୁ। ଆମର ପାଖେ ସମୟ ନାଇନ, ଆମର ପାଖେ ସେ ପ୍ରକାର ସୁଯୋଗ ନାଇନ। ମନ୍ତ୍ରୀ ଇ ଆନ୍ଦୋଳନ କଲା ପରେ କାଲି କହୁଛନ୍ ଯେ ସ୍ୱଘୋଷଣାନାମାରେ ଆପଣମାନେ ପଞ୍ଜୀକୃତ ହେଇପାରବେ ବୋଲିକରି, କିନ୍ତୁ ଯେନ୍ ଆମର କମ୍ପ୍ୟୁଟର ସିଷ୍ଟମ୍ ଅଛେ, କମ୍ପ୍ୟୁଟର ସିଷ୍ଟମ୍ ସେଟାକେ ନାଇଁ ନେବାର୍ ଏବଂ ଚିଠି ନାଇଁ କରବାର୍, ଯାର୍ ଫଳରେ କି ଆମେ ହଇରାଣ ହଉଛୁଁ। ଓ ଇ ମନ୍ତ୍ରୀ ଆଜ୍ଞା ଘାଏକେ ଗୁଟେ କଥା କହୁଛନ୍। ପହେଲାରୁ କହିଲେ ଲିଗାଲ୍ ଆନ, ତାପରେ କହିଲେ ବଂଶାବଳୀ ବନ, ତାପରେ ଏଭେ କହୁଛନ୍ ଯେ ଡିକ୍ଲାରେସନ୍ ଦିଅ, ଏଭେ ଫେର୍ କହୁଛନ୍ ଯେ ସ୍ୱଘୋଷଣାନାମାରେ ବି ହେବା ବୋଲିକରି। ତ ଏଣୁ କରିକରି ଆମର ଆଡ଼ୁ ଅନୁରୋଧ। ଦେଖୁନ୍, ଆଜି ଯେନ୍ ମୁଖ୍ୟତଃ ଅମାବନାରେ ରାସ୍ତାରୋକ କାରଣ ମେନ୍ ଉଦ୍ଦେଶ୍ୟ ଯେ ଯେନ୍ ମନ୍ତ୍ରୀ ଯେନ୍ ମନ୍ତବ୍ୟ ଯେନ୍ ଦଉଛନ୍, 2-3 ଦିନ ହେଲାନ ସେ ଗୁଟେ କଥା କହୁଛନ୍, ସେଲ୍ଫ ଡିକ୍ଲାରେସନ୍ ଦେବ ବୋଲିକରି। ଦୁର୍ଭାଗ୍ୟର କଥା, ସରକାର ଗୁଟେ କଥା, ମନ୍ତ୍ରୀ ଗୁଟେ କଥା, ଜିଲ୍ଲା ପ୍ରଶାସନ ଗୁଟେ କଥା, ଆର୍ ସୋସାଇଟି ଗୁଟେ କଥା। ଇ ଚାଷୀ ସବୁ ଜାଗାନୁ କଥା ଶୁନି ଶୁନି ହଇରାଣ ହଉଛନ୍, ସବୁ ଅଫିସ୍ କିନ୍ଦ୍ରି ବୁଲିକରି ପୁରା ହଇରାଣ ହରକତ ହେଇଛନ୍। ହେଥିର୍ଲାଗି ବାଧ୍ୟ ହେଇକରି ଆଜି ଅମାବନାରେ ରାସ୍ତାରୋକ କରିଛୁଁ। ଇତି ଦାବି ଗୁଟେ ରହେଲା, ଯେନ୍ଟା କି ମନ୍ତ୍ରୀ ଯେନ୍ କହିଛନ୍ ସେଲ୍ଫ ଡିକ୍ଲାରେସନ୍, ସେ ହିସାବେ ଚାଷୀ ପଞ୍ଜୀକରଣ କରାଯାଉ, ଏଟା ହିଁ ମୁଖ୍ୟ ଦାବି ଅଛି। ମୋ ନାଁ ଇଶାନ ଚନ୍ଦ୍ର ଭୁଏ, ବାରପାହାଡ଼ କୃଷକ ସଂଗଠନ ଗୁଟେ ଚାଷୀ। ଦେଖୁନ୍, ଆଜି ଯେନ୍ ଆସିଛୁଁ ଏଇ ଜାଗାରେ ରାସ୍ତାରେ ଧାରଣା ଦେବାର୍ ଲାଗି ଆମେ ଚାଷୀମାନେ ସମସ୍ତେ ବାଧ୍ୟ ହେଇଛୁଁ। ତାର୍ ମୁଖ୍ୟ କାରଣ ହଉଛେ, ଗତ ବର୍ଷ ତୁଳନାରେ ଏଇ ବର୍ଷ ଧାନ କାର୍ଡ଼ରେ ଯେନ୍ ବନାବାର୍ ଲାଗି ଚାଷୀମାନେ ଯାଉଛନ୍ ପଞ୍ଜୀକରଣ କରବାର୍ ଲାଗି, ଯେନ୍ ସିଷ୍ଟମ୍ ବନେଇ ଦେଇଛନ୍ ସରକାର, ସେଥିରେ ବହୁତ ଚାଷୀ, ତାମାନେ ପ୍ରାୟ 90% ଚାଷୀ ଏ ସିଷ୍ଟମ୍ରେ ଆମର ପଞ୍ଜୀକରଣ କରି ନାଇଁ ପାରନ୍, ତାଙ୍କର ଧାନ ନାଇଁ ବିକି ପାରନ୍। ସେଥିର୍ ଲାଗି ବୋଲି ଆମେ ବାଧ୍ୟ ହେଇଛୁଁ। ସରକାରଙ୍କୁ ବହୁତ ବାର ତାମାନେ ଆମର ସଂଯୁକ୍ତ କୃଷକ ସଂଗଠନ ତରଫରୁ ଅବଗତ କଲୁ, କଲେକ୍ଟର ମାଧ୍ୟମରେ ସରକାରଙ୍କୁ ବି ଅନୁରୋଧ କରିଛୁଁ। କିନ୍ତୁ ଯେତେ ଥର ଆମେ ଯଦି ଆପ୍ଲିକେସନ୍ ଦଉଛୁଁ, ଗୁଟେ ଗୁଟେ ନିୟମ ପରିବର୍ତ୍ତନ ହଉଛେ। କେତେବେଲେ କହୁଛନ୍ ଯେ ଭଉଣୀମାନଙ୍କର ସେୟାର ଅଛେ, ଭଉଣୀମାନଙ୍କର ଦସ୍ତଖତ ଲାଗ୍ବା, ସ୍କାନ୍ ଲାଗ୍ବା। ସେଟା ଯେତେବେଲେ ଅବଜେକ୍ସନ୍ କଲୁ, ସେଟା ବନ୍ଦ କଲେ, ଭାଇମାନଙ୍କରଟା ଲାଗ୍ବା କହିଲେ। ଏଥର କହୁଛନ୍ ଯେ ନା, ସରପଞ୍ଚ ମାନେ ବି ସାଇନ୍ କଲେ ବନବା, ଅଙ୍ଗନବାଡ଼ି ବି ସାଇନ୍ କଲେ ବନବା, ଇଆଡ଼େ ଆମର RI ମାନେ ବି ସାଇନ୍ କଲେ ବନବା। କିନ୍ତୁ ଚାଷୀ କାହାନ୍ ନିକେ ଯିବା ଆଜ୍ଞା? ବାରମ୍ବାର ତାମାନେ ଚାଷ କାମ ଛାଡ଼ିକରି ଏ ଭିଡ଼ ଟାଇମ୍ରେ ମାନେ RI ନିକେ ଦୌଡ଼ୁଛେ, କେନ୍ ଅଙ୍ଗନବାଡ଼ି ନିକେ ଯଦି ଦୌଡ଼ିବା, ଚାଷ କିଏ କରବା ସେଟା? ହେଲେ ଆମର କହେବାରେ ଏ ସବୁ ସିଷ୍ଟମ୍ ଉଠେଇକରି ଆମେ ଚାହୁଁଛୁ ଯେ ଆମେ ଚାଷୀମାନେ ସେଲ୍ଫ ଡିକ୍ଲାରେସନ୍ ଦେମୁ, ମାନେ ଆମେ ନିଜରଟା ନିଜେ ଦେମୁ। ଆଉ ଯଦି ସେଥିରେ ଆମେ ଯଦି କିଛି ଫର୍ଜରୀ କଲୁ, ଆଗାମୀ ଦିନକେ ସେଠି ଆମେ ସିଧା ଲିଖିଦେମୁ ଯେ ଏଥିର୍ ଦାୟୀ ଆମେ ହେମୁ ଓ ଆଇନ ଅନୁଯାୟୀ ଯେନ୍ଟା ବି ଦଣ୍ଡ ଆମକୁ ମିଲବା ଆମେ ସ୍ୱୀକାର କରି ନେଇଯିମୁ। କିନ୍ତୁ ସରକାର ଆମର କଥାକେ ନା ଶୁନବା, ଯେନ୍ଥିର୍ ଲାଗି ଆମେ ବାଧ୍ୟ ହେଇକରି ଏବେ କଲୁ। ଆମର ଗୁଟେ ଡିମାଣ୍ଡ ହେ, ସରଲ ହିସାବରେ ହଉ, କେନ୍ସି ଚାଷୀ ପଞ୍ଜୀକରଣରୁ ବଞ୍ଚିତ ନାଇଁ ହଉନ୍, ଆଗୁ ଯେନ୍ତା ସୁବିଧାରେ ଧାନ ବିକି ପାରୁଥିଲେ ସେଇ ସିଷ୍ଟମରେ ଧାନ ବିକି ପାରୁନ୍। ଏତ୍କି ହିଁ ଆମର ମୁଖ୍ୟ ଦାବି।